ଜୁହାର ଦର୍ଶକ ବନ୍ଧୁ, ମୁଇଁ ସଞ୍ଜୟ କୁମାର ମେହେର ଆପଣମାନକୁ ସବକେ ସ୍ୱାଗତ କରୁଛେଁ ଆପଣମାନକର ପ୍ୟାରା ୟୁଟ୍ୟୁବ ଚ୍ୟାନେଲ ଶ୍ରୀ ଗଣେଶ କ୍ରିଏସନ। ଆର୍ ଆପଣମାନକର ମନ ପସନ୍ଦର କାର୍ଯ୍ୟକ୍ରମ ହଉଛେ ମା ମାଟିର। ତ ଦର୍ଶକ ବନ୍ଧୁ, ମନ ଯଦି ଉଷତାନ ଅଛେ ବେଲେ ପୁରା ଦିନ ଶୁଭ ଅଛେ, ପୁରା ଦିନ ହୁଲେ ଦୁଲେ କଟସି। ତ ଦର୍ଶକ ବନ୍ଧୁ, ଆମେ ଆଶା କରୁଛୁଁ ଆପଣମାନେ ସମସ୍ତେ ସ୍ୱସ୍ଥ ଥାଉନ୍, ମସ୍ତ ଥାଉନ୍ ଆର୍ ହସି ଖୁସି କରି ହୁଲେ ଦୁଲେ ଥାଉନ୍। ଆଜକା ଆମର କାର୍ଯ୍ୟକ୍ରମରେ ହେନ୍ତା ଚଙ୍ଗଚଙ୍ଗିଆ, ମଙ୍ଗମଙ୍ଗିଆ, ସବୁବେଲେ ହସୁଥିବାର କଳାକାର ଗୁଟେ ଆଇଛନ୍। ଆର୍ ସେ ଆମର ପଶ୍ଚିମାଞ୍ଚଳର ଏକଦମ ଜବରଦସ୍ତ କଳାକାର, ଡଣ୍ କଳାକାର, କୃଷ୍ଣ କଳାକାର। ତାଙ୍କର ନାଁ ହଉଛେ ସୁଶାନ୍ତ ଥପା। ଆପଣ ନିହାତି ହିସାବେ ବହୁତ ଖୁସି ହେଇଯିବେ। ବଡ଼ା ମଜେଦାର କଳାକାରଟିଅନ୍, ସବୁବେଲେ ମଉଜ ମସ୍ତିରେ ରହଲା ଭଳିଆ କଳାକାରଟିଅନ୍। ଆର୍ ଦର୍ଶକ ମାନଙ୍କର ଭିତରେ ସେ ଯଦି ମଞ୍ଚ ଅଭିନୟ କରିଛନ୍ ବେଲେ ଆପଣ ଡଣ୍ ଦେଖୁଥା ଦେଖୁଥା ହେନ୍ତା ଲାଗବା। ତ ଦର୍ଶକ ବନ୍ଧୁ, ଡେରି ନାଇଁ କରୁ, ଚାଲୁନ୍ ସେଇ କଳାକାରକେ ଭେଟମା ଆଉ ତାଙ୍କର ସାଙ୍ଗେ ବଢ଼ିଆ ବଢ଼ିଆ ମୁହୂର୍ତ୍ତ ବିତାମା, ବଢ଼ିଆ ସୁନ୍ଦର ସୁନ୍ଦର ଗୀତ ବି ଶୁନମା, ଚରିତ୍ରକେ ବି ଯିମା। ଜୁହାର ଆଜ୍ଞା। ଜୁହାର ଆଜ୍ଞା। ଆମର ମା ମାଟିର ମହକ କାର୍ଯ୍ୟକ୍ରମକେ ଆପଣଙ୍କୁ ସ୍ୱାଗତ କରୁଛେଁ ଆଜ୍ଞା। ଜୁହାର, ଜୁହାର। କେନ୍ତା ଅଛନ୍? ଭଲ ଅଛେଁ। ବଢ଼ିଆ ଅଛନ୍ ତ? ବଢ଼ିଆ। ଏକଦମ ବଢ଼ିଆ। ଭଗବାନ ସବୁବେଲେ ସୁଖେ ସୁଖେ ରଖୁନ୍। ହଁ, ସବୁବେଳେ ଖୁସିରେ ଅଛେଁ। ଆର୍ ହାଲ ଚାଲ କାଣା? ହାଲ ଚାଲ ସବୁ ଘର ଆଡ଼େ ସମସ୍ତେ ଭଲ ଅଛନ୍। ବିଲକୁଲ, ବିଲକୁଲ। ପରିବାରରେ କିଏ କିଏ ଅଛନ୍? ପରିବାରରେ ସମସ୍ତେ ଅଛନ୍, ମା ଅଛନ୍, ବାପା ଅଛନ୍, ଭାଇ ମାନେ ବି ଅଛନ୍, ହଁ, ହଁ। ଭଉଣୀ ମାନେ ବି ଅଛନ୍, ଭାଇ ମାନେ ବି ଅଛନ୍। ଭଗବାନକେ ସବୁବେଳେ ଛୁଆ ପିଲା ମାନେ ବି ଅଛନ୍। ହଁ। ଭଗବାନକେ ସବୁବେଳେ ପ୍ରାର୍ଥନା କର୍ମା ଯେ ପରିବାର ସାରା ସମସ୍ତେ ଭଲ ଥାଉନ୍, ଗାଁ ସାରା ସମସ୍ତେ ଭଲ ଥାଉନ୍, ଆର୍ ଏ ସଂସାର ସାରା ସବୁବେଳେ ଭଲ ଥାଉନ୍। ସବୁ ସମସ୍ତେ। ଦର୍ଶକ ବନ୍ଧୁ ମାନେ, ସୁଶାନ୍ତ ଥପା ବୋଲିକିରି ତ ନାଁ ଶୁଣିଦେଲେ, ହେଲେ ଆପଣଙ୍କର ପରିଚୟ ନାଇଁ ଜାନବାର୍ ତ। ତ ଡଣରେ ତ ମଞ୍ଚରେ ତ ପରିଚୟ ବହୁତ ଦୂର ଦେଇଥିବେ, ହଁ ଆଜ୍ଞା। କିନ୍ତୁ ଆମର କାର୍ଯ୍ୟକ୍ରମରେ ନାଇଁ ଦେବାର୍ ତ। ବହୁତ କଳାକାର ନାଇଁ ଜାଣିଥିବେ, ତ ଆପଣଙ୍କର ପରିଚୟ ବଢ଼ିଆ ସେ ଗୁଟେ ଦେଇଦଉନ୍ ଆମର ଦର୍ଶକ ବନ୍ଧୁ ମାନେ। ଠିକ୍ ଅଛେ ଆଜ୍ଞା, ମୋର୍ ନାଁ ହେଲା ସୁଶାନ୍ତ ଥପା, ମୋର୍ ଗାଁ ଲମକାନୀ, ପୋଷ୍ଟ କୁମ୍ଭାରୀ, ଥାନା ସଇନ୍ତଲା, ଜିଲ୍ଲା। ଆମେ କଥା ହେଇଗଲୁ ନା, ଆମର ଦର୍ଶକ ବନ୍ଧୁ ମାନେ ଗୀତ ଶୁନବାର୍ ଲାଗି ପୁରା ତଲପର ତଲପର ହଉଥିବେ ନା। ତ ଆପଣଙ୍କର ସୁମଧୁର କଣ୍ଠସ୍ୱରରେ ଏକଦମ ବଢ଼ିଆ ଭଜନଟେ ଶୁନେଇ ଦିନ ପହେଲା। ଏ ମୁଇଁ ଗୋପପୁର ଆସୁଅଛେ ଚାଲି ରେ, ନାଁଟା ମୋର୍ ବନମାଳୀ। ହେ ମୁଇଁ ଗୋପପୁର ଆସୁଅଛେ ଚାଲି ରେ, ନାଁଟା ମୋର୍ ବନମାଳୀ। ଏ ମୁଡ଼େ ମୟୂର ଚୂଳ ମୋର୍ ଦିଶେ ଝଲମଲ ରେ, ଦିଶେ ଝଲମଲ ଗା, ଦିଶେ ଝଲମଲ। ଆରେ ଦେଖି ଗୋପୀ ମାନେ ନାଇଁ ପାରନ୍ ଭୁଲି ଗା, ନାଁଟା ମୋର୍ ବନମାଳୀ। ଏ ମୁଇଁ ଗୋପପୁର ଆସୁଅଛେ ଚାଲି ରେ, ନାଁଟା ମୋର୍ ବନମାଳୀ। ହେ ମଥୁରାରେ ଜନମ ରେ ଗୋ ଦେବକୀ ମାତା ମୋହର। ଏ ମଥୁରାରେ ଜନମ ରେ ଗୋ ହେ ଦେବକୀ ମାତା ମୋହର। ହାୟ ରେ ମଥୁରାରେ ଜନମ ହେଲି ଦେବକୀ ମୋର୍ ମାତା, କଂସ ରାଜା ମାମୁଁ ମୋର ବସୁଦେବ ପିତା। ଏ ମଥୁରାରେ ଜନମ ହେଲି ଦେବକୀ ମୋର୍ ମାତା, କଂସ ରାଜା ମାମୁଁ ମୋର ବସୁଦେବ ପିତା। ଆରେ ବାହାରେ ବାହୁଟି ମୋର୍ ମୁଡ଼ରେ କିରଟି, ହେ ବାହାରେ ବାହୁଟି ମୋର୍ ମୁଡ଼ରେ କିରଟି। ହାୟ ରେ ଦେଖି ଗୋପୀ ମାନେ ନାଇଁ ପାରନ୍ ଭୁଲି ରେ, ନାଁଟା ମୋର୍ ବନମାଳୀ। ହେ ମୁଇଁ ଗୋପପୁର ଆସୁଅଛେ ଚାଲି ରେ, ନାଁଟା ମୋର୍ ବନମାଳୀ। ହେ ଗୋପରେ ଯାଇ ବଢ଼ିଲି ରେ, ଯଶୋଦା କୁଲେ ଖେଲିଲି। ହେ ଗୋପରେ ଯାଇ ବଢ଼ିଲି ଗା, ଯଶୋଦା କୁଲେ ଖେଲିଲି। ହେ ଗୋପରେ ବଢ଼ିଲି ମୋର ନାମ ଯେ ମୋହନ, ଯଶୋଦାର ପୁଅ ମୁଇଁ ନନ୍ଦର ନନ୍ଦନ। ହେ ଗୋପରେ ବଢ଼ିଲି ମୋର ନାମ ଯେ ମୋହନ, ଯଶୋଦାର ପୁଅ ମୁଇଁ ନନ୍ଦର ନନ୍ଦନ। ଇ ପାଦରେ ନୂପୁର ମୋର ରୁଣୁ ଝୁଣୁ ସ୍ୱର, ପାଦରେ ନୂପୁର ମୋର ରୁଣୁ ଝୁଣୁ ସ୍ୱର। ଆରେ ଦେଖି ଗୋପୀ ମାନେ ନାଇଁ ପାରନ୍ ଭୁଲି ରେ, ନାଁଟା ମୋର୍ ବନମାଳୀ। ଏ ମୁଇଁ ଗୋପପୁର ଆସୁଅଛେ ଚାଲି ଗା, ମୋର୍ ନାଁଟା ବନମାଳୀ। ଜବରଦସ୍ତ, ଜବରଦସ୍ତ, ଜବରଦସ୍ତ ଆଜ୍ଞା, ଏକଦମ ବଢ଼ିଆ। ମୋର୍ କହବାରଟା ଫେଲ୍ ନାଇଁ। ମୁଇଁ ପହଲା ଇଣ୍ଟ୍ରୋରେ କହିଛେଁ ଯେ ଚଙ୍ଗଚଙ୍ଗିଆ ମଙ୍ଗମଙ୍ଗିଆ କଳାକାରଟେ ବୋଲିକିରି। ସବୁବେଲେ ଚଲଚଲ ମଲମଲ ରହେବାର ଭଳିଆ କଳାକାରଟେ, ସବୁବେଲେ ଚଞ୍ଚଲ ରହେବାର କଳାକାରଟେ। ଏଟାକେ ପ୍ରମାଣ କରିଦେଲେ, ବହୁତ ବଢିଆ ଲାଗଲା। ଆପଣଙ୍କର ଭାବ, ଢଙ୍ଗ, ରଙ୍ଗ ବଢିଆ ଜବରଦସ୍ତ ଲାଗୁଛେ ଆଜ୍ଞା। ତ ପହଲା ତୁମକୁ ଗୁଟେ ଭଲ୍ କଥାଟେ ଜାନବାର୍ ଲାଗି ଚାହୁଁଛେ ମୁଇଁ। ଠିକ୍ ଅଛି ଆଜ୍ଞା। ଯେ ଇ ଡଣ୍ ଯେନ୍ କଳା ଯେନ୍ ପ୍ରଦର୍ଶନ ଚାଲିଛେ, ଭଗବାନ କୃଷ୍ଣଙ୍କର ଲୀଳା ଖେଳା ଉପରେ ଯେନ୍ ଚରିତ୍ରକେ ନେଇକରି ତୁମେ ମାନେ ଯେନ୍ ଆମର ଡଣ୍ କଳାକାର ମାନେ, ମହାନ ମହାନ କଳାକାର ମାନେ ଯେନ୍ ଡଣ୍ ନିଜର ମୁକୁଟ ଭାବିକରି, ଡଣ୍ କେ ନିଜର ସର୍ବୋପରି ଭାବିକରି ଭଗବାନଙ୍କର ଚରିତ୍ର ଗାନ ଚାଲିଛେ ସବୁବେଲେ। ଠିକ୍ ଅଛି। ତ ଇ ଡଣ୍ କେ ଆପଣ କେନ୍ତା ହିସାବେ ନେସନ୍, ତାମାନେ କେନ୍ତା ହିସାବେ ଚିନ୍ତା କରସନ୍? ଇଟା ହଉଛେ ଆଜ୍ଞା, ଆପଣ ବହୁତ ବଢିଆ କ୍ୱେଶ୍ଚିନ୍ ଟେ କଲେ। ଇଟା ହଉଛେ ଭଗବାନଙ୍କ ଲୀଳା। ଭଗବାନ ଯାହାକୁ ଯେ ଆଶୀର୍ବାଦ ନି ଦେବାର ତକ୍ ଏଇ ଜିନିଷଟା ନାଇଁ ହେଇପାରେ। ବିଲକୁଲ, ବିଲକୁଲ, ବିଲକୁଲ। ଭଗବାନ ଯାହାକୁ ଆଶୀର୍ବାଦ କଲେ, କଳା ସଂସ୍କୃତି ଯାହାଠାନେ ଅଛେ, ସେ କିମ୍ବା ଇ ଲାଇନରେ ଯାଇ ପାରବା। ଡଣ୍ ଗୁଟେ, ବାହାକଟେ, କୀର୍ତ୍ତନଟେ, ପାଲାଟେ, ଅପେରାଟେ, ନାଟ, ଯେତେ ଆମର ପଶ୍ଚିମ ଓଡ଼ିଶାରେ ସୃଷ୍ଟି, ଚାଞ୍ଚଲ୍ୟ ସୃଷ୍ଟି ହେଇଛେ, ସେଟା କିମ୍ବା ମା ବାପାଙ୍କ ଆଶୀର୍ବାଦ। ତାପରେ ଇନୁ ଅଛନ୍, ମା ବାପାକେ ଛାଡ଼ିଦେଲେ ଇନୁ ଭଗବାନ କିହେ ନାଇନ। ତେଣୁକରି ଆମର କବିମାନେ ଲେଖିଛନ୍ ଯେ, ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ତୃତୀୟ ଗୋବିନ୍ଦ ବୁଝାଇ କହୁଛେ ଜ୍ଞାନମୟ କଳ୍ପତରୁ। ବହୁତ ବଢିଆ ଆଜ୍ଞା। ବେଲେ ତେଣୁକରି ହଉଛେ ଗୁରୁ ବେଲେ କିଏ? ଗୁରୁ ଏଖା ଯେ କି ନିଜର ମା, ଯେ କି ନିଜର ବାପା, ଆମକେ ଯେ ହାତ ଧରି କରି ଚଲେଇଛେ, ଆମକେ ଯେ କି ସକାଳ ପାଇଲେ ମୁହଁ ଟିକେ ପୁଛି ଦଉଛେ, ଚାହା ଟିକେ ବନାଲେ ଆମକେ ଭୁଜା ଦିଟା ଖୁଆଇ ଦଉଛେ, ସେ ଗୁରୁ ଦ୍ୱାରା ଗୁରୁ ପାଇ ପାରମା କେଁ? ସତ୍ କଥା। ମା ବାପାକେ ଛାଡ଼ିଦେଲେ ଗୁରୁ ଇନେ ନାଇନ କିହେ। ପ୍ରକୃତ ସତ୍ କଥା। ଇ ସଂସାରେ ମା ବାପାଙ୍କର ଭୂମିକା ବହୁତ ବଡ ଭୂମିକା। ମା ବାପାଙ୍କ ସର୍ବୋଚ୍ଚ ଭୂମିକା ହଉଛେ ମା ବାପାଙ୍କର। ବେଶ ଆଜ୍ଞା। ସେ ଗୁରୁ ଅନ୍, ସେ ଶିକ୍ଷକ ଅନ୍, ସବୁ କିଛି ସେ ଅନ୍। ସେ ଲାଲନ ପାଳନ କର୍ତ୍ତା ଅନ୍, ସବୁ କିଛି ଅନ୍। ହଁ। ତ ଦର୍ଶକ ବନ୍ଧୁ ମାନେ ବଡ଼ା ବେଲେ ଅପେକ୍ଷା କରିଥିବେ ବଢିଆ ସୁନ୍ଦର ଗୀତ ଗୋଟେ ଲାଗି। ଗାଇକରି ଶୁନେଇ ଦେମା ଜଲଦି। ଶୁନେଇ ଦେମା ଟିକେ। ହେ ତ ବଇଁଶୀ ଧରି ନାଚେ ହଲି ଝୁଲି, ହାତେ ବଇଁଶୀ ଧରି ନାଚେ ହଲି ଝୁଲି, ହେ ଗୋପପୁର ଗଉଡ଼ ପିଲା। ଏଥରେ ମୁଇଁ ତ, ମୁଇଁ ତ, ମୁଇଁ ତ, ମୁଇଁ ତ ବଇଁଶୀ ବାଲା। ଏଥରେ ମୁଇଁ ତ, ମୁଇଁ ତ, ମୁଇଁ ତ, ମୁଇଁ ତ ବଇଁଶୀ ବାଲା। ହୋ ଯମୁନା ଜଳରେ କଲି ମୁଇଁ ବସ୍ତ୍ରାହରଣ, ମୁଇଁ ତ ବସ୍ତ୍ରାହରଣ। ଅଷ୍ଟ ସଖା ସଙ୍ଗେ ବୃନ୍ଦାବନେ କଲି ଭ୍ରମଣ, ମୁଇଁ ତ କଲି ଭ୍ରମଣ। ହୋ ଯମୁନା ଜଳରେ କଲି ମୁଇଁ ବସ୍ତ୍ରାହରଣ, ମୁଇଁ ତ ବସ୍ତ୍ରାହରଣ। ଅଷ୍ଟ ସଖା ସଙ୍ଗେ ବୃନ୍ଦାବନେ କଲି ଭ୍ରମଣ, ମୁଇଁ ତ କଲି ଭ୍ରମଣ। ଦିଲ ବେହେଲି ଯାଏସି ଗୋପୀ ମାନକର, ଦିଲ ବେହେଲି ଯାଏସି ଗୋପୀ ମାନକର, ହାୟରେ ଦେଖି କରି ମୋର ଚେହେରା। ଏଥରେ ମୁଇଁ ତ, ମୁଇଁ ତ, ମୁଇଁ ତ, ମୁଇଁ ତ ବଇଁଶୀ ବାଲା। ଥରେ ମୁଇଁ ତ, ମୁଇଁ ତ, ମୁଇଁ ତ, ମୁଇଁ ତ ଗଉଡ଼ ପିଲା। ଏକଦମ ବଢିଆ ଲାଗଲା ଆଜ୍ଞା, କେତେ ସୁନ୍ଦର ଗୀତ ଗୁଟେ ଶୁଣାଲେ। ତ ତାର ପୂର୍ବରୁ ଆପଣ କହୁଥିଲେ କି ଯେନ୍ଟା କି ଆମର ପିତା ମାତା ନୁ ଗୁରୁ ନାଇନ, ପିତା ମାତା ନୁ ଭଗବାନ ନାଇନ, ଏଟା ସୁନ୍ଦର କଥାରେ କହୁଥିଲେ। ଠିକ୍ ଅଛି ଆଜ୍ଞା। ଏଟା ତ ବିଲକୁଲ ନିରାଟ ସତ ହେ, ଯୁଗେ ଯୁଗେ ସତ ହେ ଏକଦମ। ତ ଗୁଟେ କଥାଟେ ଆଜ୍ଞା, ଇ ଡଣ୍ କଳାକେ ଯେତେବେଲେ ଆସଲେ ଆପଣ, ତ ଇ ଡଣ୍ କଳାକେ ନିଜର ଆତ୍ମାକେ ଯେତେବେଲେ ଆତ୍ମାରେ ଯେନ୍ତା ବସାଲେ, ମୁଇଁ ଡଣ୍ କଳାରେ ଏକା ଯିମି ଆଉ ଭଗବାନଙ୍କର ଚରିତ୍ର ଗାନ କରମି ବୋଲି ଚିନ୍ତାଟେ କଲେ, ତ ଗୁରୁ କାହାକେ କରିଥିଲେ? ଆଜ୍ଞା, ବୋଲେ ଗୁରୁ କାହାକେ କରିଥିଲେ ବୋଲଛନ୍? ହଁ ଆଜ୍ଞା। ମୁଇଁ ଡଣ୍ କଲାକାରକେ ସୋମବାରକେ ବେଲେ ଝିକେରମାଲ ବୋଲସନ୍, ଆମର୍ ଗାଁ ପାଖେ ଅଛେ, 4 କିମ୍ବା 5 କିଲୋମିଟର ହେବା। ଆଜ୍ଞା। ଖୁଲ୍ଲା ବୁଢ଼ା ବେଲେ ସମସ୍ତେ ଡଣୁଆ ଜାନିଛନ୍। ଆମର୍ ଇ ପାଖେ ଆମର୍ ପାଟନାଗଡ଼ ଏରିଆ ଯେତେ ଅଛନ୍, କାହିଁ ସୋନପୁର ତକ୍ ବି ଜାନିଛନ୍ ଯେ ସେ ପାର୍ଟିରେ କାଣା ହେଇଥିଲା କି, ମୋର୍ ଗୁଟେ ଛୋଟ ଭାଇଟେ ଯାଉଥିଲା, ମୋର୍ କାକାର ପିଲାଟେ, ଯେ ପ୍ରଥମରେ କାଣା ହେଲା ଯେ ମୁଇଁ ନ ପଚରାନି, ବାବୁରେ, ଏନ୍ତା ସେନ୍ତା ଗା ଭାଇ, ଆରୁ ମୁଇଁ ଯିମି ଯେ ମତେ ମେସାବେ କାଣା କେଁ ବଏନି। ତେଣୁ ହେତ୍କେ କାଣା ହେଇଥିଲା କି, ଯେତେବେଲେ ସେନ୍କେ ଗନି ହେତ୍କେ ମୋର୍ ଦ୍ୱାରା ଟିକେ ସବୁ ଟିକେ ଟିକେ ହେସି, କୀର୍ତ୍ତନ ଖୋଲି ବି ବଜେଇ ଦେସି, ମାନ୍ଦଲ ବି ବଜେଇ ଦେସି, ଇଆଡ଼େ ଡଣ୍ ବି ହେଟା କରସି, ଯେ ଢୋଲ୍ ଟିକେ ବଜାମି କେଁ, ଘିନ୍ ଲାଗବେ କେଁ ବଏନି। ବଜା, କିଛି ନାଇଁ ବଏଲେ ବଜାମି। ବଜେଇ ସାରଲା ବେଲକେ ହେତ୍କେ ମୋର୍ ଯେତେବେଲେ ହେତ୍କେ 2-3 ଦିନ ଗଲା ପରେ ହେତ୍କେ ମୋର୍ ଗୁରୁ ମାନେ ଯାହାକେ ମୁଇଁ ଗୁରୁ କରିଥିଲି, ଗୀତ୍ ପଦେ ମତେ ଗୁଏ କରିଥିଲେ। ଯେତେବେଲେ ସେ ଗୀତ୍ ଗୁଏ କରିଥିଲେ, ସେ ଟାଇମରେ ଗୁରୁ କରିଥିଲି ରୂପକାନ୍ତ ବାଗ ତାକର୍ ନାଁ। ଆରେ ବାପରେ ବାପ, ରୂପକାନ୍ତ ବାଗ ଆଜ୍ଞା। ରାଖୀ ଉଡା। ରାଖୀ ଉଡା। ବାପରେ ବାପରେ। ତାପରେ ଏନ୍ତା କଳାକାର ପାଖାପାଖି ନାଇଁ ନ। ହଁ, ରାଖୀ ଉଡା, ରୂପକାନ୍ତ ବାଗ। ଆମେ ରୂପକାନ୍ତ ଆଜ୍ଞାଙ୍କର ଇଣ୍ଟରଭ୍ୟୁ ବି କରିଛୁ ଆମେ। ହଁ ଆଜ୍ଞା। ଏକଦମ ଏତେ ସୁନ୍ଦର ଗୀତ ମାନେ ଗାଇଛନ୍ ଯେ କହିଲେ ନାଇଁ ସରେ। ଆଉ ମାନେ ଏତେ ଜ୍ଞାନ ଅଛି ଯେ ମାନେ ବର୍ଣ୍ଣନା କରି ନାଇଁ ହୁଏ। ଯେ ସେ ଟାଇମରେ କାଣା ହେଇଥିଲା, ମୁଇଁ ଟିକେ ଇଟା ଥିଲି, ବାଲ୍ ଫାଲ୍ ସବୁ ଧରତେ। ଏ ବାବୁ, ତୁଇ କାଁ ହେଲା ଯେ ଢୋଲ୍ ବଜାବାର୍ କେ ତୁଇ ମନ୍ କରୁଛୁ? ଯା ରୋଲ୍ ଗୁଟେ ହେଲା କର୍ ବଏଲେ। ଯେ ସେ ମୋର୍ ଗୁରୁକେ ଏକା କହେନି, ମାନ୍ୟରେ ବି ସେ ମୋର୍ ଗୁଟେ ରିଲେସନ୍ ଲୋକ୍ ଆଏ, ତାହାଙ୍କୁ ଗୁରୁ କନି, ଆଉ ତାକର୍ ନାଁ ରୂପକାନ୍ତ ବାଗ, ରାଖୀଗୁଡ଼ା, ପୋଷ୍ଟ ବନେଇମୁଡ଼ା, ଥାନା ପାଟନାଗଡ଼, ଜିଲ୍ଲା ବଲାଙ୍ଗୀର। ତାହାକୁ ହେଟା କରେ କନି ଯେ ସେ ଟାଇମରେ ମତେ ଗୀତ୍ ଗୁଟେ ଗା ବଏଲେ, ଯେ ଗୀତ୍ ପଦେ ଗେଇଥିନି। ତାପରେ ଯେତେବେଲେ ସେ ଗୀତ୍ ଗାଏନି, ନାଇଁ ବାବୁ, ତୁଇ ହେନ୍ତା ହେଲେ କୁଷ୍ଠ ବାହାରିବୁ। ବାପରେ ବାପରେ, ଗୁରୁ ତାହେଲେ ପରଖି ନେଇଥିଲେ ତୁମେ କୃଷ୍ଣ ଲଗା କର। ହଁ, କେତେ କୁଷ୍ଠ ବାହାରିବୁ, ଆର୍ ତୁଇ ମୋର୍ ସାଙ୍ଗେ ଯିବୁ, ଖାତା ଗୁଟେ ଘିନମା, ଗୀତ୍ ଗୁତା ଲେଖି ଲୁଖା କରି ତୁଇ ଆନବୁ, ମୁଇଁ ତ କିଛି ଇଏ ନି ଜାନେ, ଲେଖି ଲୁଖା କିଛି ନି ଜାନେ, ତୁଇ ଲେଖବୁ, ସବୁ କରବୁ, ଆରୁ ଧରିକରି ଆସବୁ, ଘୁଷା ଘୁଷି କରବୁ ବଏଲେ। ତାପରେ ସେ ଆରମ୍ଭ ହେଇଗଲା। ଏତ୍କେ ଆରମ୍ଭ ଭଗବାନଙ୍କର ଆଶୀର୍ବାଦରୁ, ମୋର୍ ଗୁରୁଙ୍କର ଆଶୀର୍ବାଦରୁ, ବହୁତ ବଢିଆ, ମୋର୍ ଗୁରୁଙ୍କର ଚରଣାବିନ୍ଦୁରୁ ନିକେ ଏତେ ଦିନ ତକ୍ ପୁରାପୁରି ଚାଲିଛେ, ଚାଲିଛେ, ଆଜକେ 7-8 ବରଷ ହେଇଗଲାନ। ତ ଯେନ୍ ଆଡେ ଗଲେ ବି ମୋର୍ ଗୁରୁ ବି କେବେ ବି ନାଁ ନି ବୁଡବାର ତାଲ୍ କି ମୋର୍ ବି ଗାଁର ନାଁ ନି ବୁଡବାର ତାଲ୍। ବିଲକୁଲ ନି ବୁଡେ। ଗୁରୁଙ୍କର ନାଁ କେବେ ବି ନି ବୁଡେ। କେତେ ମାନେ ଗୁରୁ ତ ଗୁରୁ ଅନ୍, ସେ ତ ପରମ ବ୍ରହ୍ମ ଗୁରୁ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ଗୁରୁଙ୍କ ଆଶୀର୍ବାଦ ଥିବା ବେଲେ କେବେ ବି ନାଁ ନି କିଛି ଅସୁବିଧା ନାହିଁ। କେନ୍ ଡଣ୍ ପାର୍ଟିରେ ଅଛନ୍ ଏବେ? ଏବେ ତ ଆଜ୍ଞା ଏଟା ନୂଆ ପାର୍ଟି ଗୁଟେ କରାହେଇଛେ, ଶିବ ଶମ୍ଭୁ ଦଣ୍ଡ ନୃତ୍ୟ। ଶିବ ଶମ୍ଭୁ ଦଣ୍ଡ ନୃତ୍ୟ। ହଁ, ଯେ କି ଆମେ, ଆପଣ ବି ଜାଣିଥିବେ ଦା, ବନେଇମୁଡ଼ା ସର୍ଜନ। ହଁ। ବେଲେ ସେ ବି ଏକଦମ ବଢିଆ। ହଁ, ସର୍ଜନ ରାଧା କଳାକାର। ହଁ, ସର୍ଜନ ରାଧା। ତ ଦର୍ଶକ ବନ୍ଧୁ ମାନେ, ଗୋଟେ କଥା କହବାର୍ ଲାଗି ଚାହେମି। ହଁ। ଏବେ ରୂପକାନ୍ତ ବାଗ ଆଜ୍ଞାଙ୍କର ଏତେ ମହାନ କଳାକାର, ଏତେ ମହାନ ଗୁରୁଟିଅନ୍, ଆଉ ଗୋଟେ ବିଶିଷ୍ଟ ଗୁରୁଟିଅନ୍, ମାନେ ପ୍ରଖ୍ୟାତ ଗୁରୁଟିଅନ୍ ସେ। ଠିକ ଅଛି ଆଜ୍ଞା। ତ ଦର୍ଶକ ବନ୍ଧୁ, ରୂପକାନ୍ତ ବାଗ ଆଜ୍ଞାଙ୍କର ଭିଡିଓ ଆମେ କରିଛୁଁ। ଆଉ ଆମର ଡିସ୍କ୍ରିପସନ ବକ୍ସରେ ଆମେ ଲିଙ୍କ ଦେଇଦେମୁ, ନିହାତି ହିସାବେ ଦେଖିବେ, କେତେ ବଢିଆ ଲାଗବା ଯେ। ତ ଆର୍ ଗୋଟେ କଥା, ଆମର ଦର୍ଶକ ବନ୍ଧୁ ମାନେ ଆର୍ ଗୋଟେ ଗୀତ ଶୁନବାର୍ ଲାଗି ଆତୁର ହେଇଯାଇଥିବେ ନା। ହଁ। କିନ୍ତୁ ମାନେ ଇ ଗୀତ ଆପଣ ଗାଇବା ପୂର୍ବରୁ ମୁଇଁ ଯେନ୍ଟା କହେମି ହେ ହିସାବେ ଗାଇବେ। ଠିକ ଅଛି ଆଜ୍ଞା। ତ ମୁଇଁ ଶୁନିଥିଲି, ଅର୍ଥାତ୍ ପୁରାଣ ଶାସ୍ତ୍ରରେ ଆଉ ଅନେକ କଳାକାର ମାନେ ବି ଇ ବାବଦରେ କହସନ୍, ବିଂଶ ବର୍ଣ୍ଣ। ଠିକ ଅଛି ଆଜ୍ଞା। କୃଷ୍ଣ ଭଗବାନଙ୍କର ବିଂଶ ବର୍ଣ୍ଣ। ହଁ। ତ ଯେତେବେଲେ କୁଞ୍ଜଘରରେ, ଡଣ୍ କଳାର କଥା କହୁଛେଁ, ଯେତେବେଲେ କୁଞ୍ଜଘରରେ, ହଁ, ଯେତେବେଲେ ଆପଣ ପ୍ରବେଶ କରସନ୍, ହଁ, ସେ ସମୟାଥି ହେ ବିଂଶ ବର୍ଣ୍ଣ ଭିତରେ କେନ୍ ବର୍ଣ୍ଣ ନେଇକରି ଯାଇଥିଲେ? ବୋଇଲେ ଆଜ୍ଞା ବି, ଆପଣ ବି ଠିକ କଥାଟେ କହିଲେ। ଆଜ୍ଞା। ଅଷ୍ଟଦୂତୀ, ତ୍ରିୟ ରାଧା ଏବଂ ପଞ୍ଚକୃଷ୍ଣ। ବିଲକୁଲ, ବିଲକୁଲ। ଯେତେବେଲେ ରାଧା କୁଞ୍ଜଘରକେ ଯେତେବେଲେ କୃଷ୍ଣ ଯାସନ୍, ସେ ସମୟର କଥାଟେ ଆପଣ ପଚରାଲେ। ବିଲକୁଲ, ବିଲକୁଲ। ବେଲେ ସେ କୁଞ୍ଜଘରର ଗୀତ ଗୁଟେ ଗେଇ ଦିଅ। ସେ ବିଂଶ ବର୍ଣ୍ଣ ବେଲେ କ୍ୟାଁ କ୍ୟାଁ ବର୍ଣ୍ଣ ବୋଲି। ବିଲକୁଲ, ବିଲକୁଲ, ବିଲକୁଲ। ବେଲେ ବିଂଶ ଅର୍ଥ 20। ବିଲକୁଲ। ବେଲେ ସେ 20ଟା ବର୍ଣ୍ଣ, ତା ବର୍ଣ୍ଣର ତାର ନାଁ କାଁ କାଁ ନାଁ ବୋଲି ଆପଣ କହୁଛନ୍। ବିଲକୁଲ, ମୋର୍ କହବାଟା କେନ୍ ବର୍ଣ୍ଣ ନେଇକରି ଯାଇଥିଲେ। ଆଚ୍ଛା, କିଛି ନାଇଁ, ହେ ବର୍ଣ୍ଣର କଥା ପଛେ ଚିନ୍ତା କର୍ମା, କେନ୍ ବର୍ଣ୍ଣ ନେଇଥିଲେ, କାଣା ହେଇଥିଲା ଯେ, କିନ୍ତୁ 20ଟା ବର୍ଣ୍ଣର ନାଁ ପହଲା କହିଦିଅନ୍ ଆପଣ। ଠିକ ଅଛି ଆଜ୍ଞା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗୋ ନାରୀ ରତନ, ବୁଝାଇ ଦେଉଛି ଗୋ ବିଂଶ ବର୍ଣ୍ଣ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗୋ ନାରୀ ରତନ, ବୁଝାଇ ଦେଉଛି ଗୋ ବିଂଶ ବର୍ଣ୍ଣ। ମତ୍ସ୍ୟ କଚ୍ଛ ବରାହ ନୃସିଂହ ବାମନ ରାମ ପରଶୁରାମ କୃଷ୍ଣ ବୌଦ୍ଧ। ଆଗୋ ଦଶମେ ଗୌରାଙ୍ଗ ଭକ୍ତ ସଙ୍ଗେ ସଙ୍ଗ। ଏ ହେଲା ନାମ କରିଲି ପ୍ରଚାର ମାଇ ମୋର। ଏ ଦଶ ବନ ମୋହର ମାଇ ମୋର। ଆଗୋ ଏକାଦଶ ଶଙ୍ଖ ଚକ୍ର ଧଇଲି, ଦ୍ୱାଦଶ ସନ୍ନ୍ୟାସୀ ମୁଁ ହେଲି। ଆଗୋ ଏକାଦଶ ଶଙ୍ଖ ଚକ୍ର ଧଇଲି, ଦ୍ୱାଦଶ ସନ୍ନ୍ୟାସୀ ମୁଁ ହେଲି। ତ୍ରୟୋଦଶେ ରାଧା କୃଷ୍ଣ ଯୁଗଳ, ଚତୁର୍ଦ୍ଦଶେ ଦୁର୍ଗା ନାମ ମୋହର ମୁଁ ନବ ଗୁଞ୍ଜର ଧାରେ। ଆଗୋ ନାଭି ପଦ୍ମ ଜାତ ହେଲି ଚଉମାତ, ଆଗୋ ନାଭି ପଦ୍ମ ଜାତ ହେଲି ଚଉମାତ। ଆଗୋ ଶୁନ ବନ ଗଲା ପୁରୀ ରାଧା ମାଇ, ଆବରେ ମୂଷା ମାରା ଜାରି। ଆଗୋ ଦିନେ ଯମୁନାରେ ହେଲି କୈବର୍ତ୍ତ, ତୁମ ଘରେ ଦିନେ ହୋଇଥିଲି ଭୂତ। କେହି ନ ଜାଣିଲେ ମୋ ଆଦି ଅନ୍ତ ଗୋ, ମୋର ନାମଟି ଅନନ୍ତ। ଆଗୋ କୋଟି କୋଟି ଶିବ ଯୋଗ ଧ୍ୟାନେ ବସି, ହେ ଅନ୍ତ ନ ପାରିଲେ କହି ବ୍ରାୟେଶ୍ୱରୀ, ଏ ବିଂଶ ବର୍ଣ୍ଣ ମୋହରି। ପ୍ରକୃତ, ପ୍ରକୃତ ବହୁତ ବଢିଆ ଲାଗଲା ଆଜ୍ଞା। ପ୍ରକୃତ ବିଂଶ ବର୍ଣ୍ଣ ବିଷୟରେ ବି ମୋର ଜାନବାର ଗୋଟେ ଇଚ୍ଛାଟେ ଥିଲା। ଆଉ ମୁଇଁ ଭାବୁଥିଲି ଯେ ବିଂଶ ବର୍ଣ୍ଣ ଟୋଟାଲ ଯେନ୍ତା ଭାବୁଥିଲି ହେନ୍ତା ଏକା ଆପଣ କହିଲେ, ବହୁତ ଖୁସି ଲାଗଲା, ଆତ୍ମାକେ ଶାନ୍ତି ଲାଗଲା। ଆମର ଦର୍ଶକ ବନ୍ଧୁ ମାନେ ବିଂଶ ବର୍ଣ୍ଣ ବିଷୟରେ ଜାଣିଥିବେ। ହଁ, ଦର୍ଶକ ବନ୍ଧୁ ଆଶୀର୍ବାଦ ଥାଉ। ଏବେ ବହୁତ ଡଣ୍ କଲାରେ ଏଇ ସବୁ ବିଷୟକେ ଜହ ଲୋକ ଚର୍ଚ୍ଚା ନାଇଁ କରନ୍, କିନ୍ତୁ ଭଗବାନଙ୍କର ବିଂଶ ବର୍ଣ୍ଣ ବିଷୟରେ ନିହାତି ଜାନବାରଟା ବି ଜରୁରୀ ହେ। ହଁ, ହଁ। ଆର୍ ହେନ୍ତା ତ ବହୁତ ମହାନ ଲୋକ ମାନେ ଅଛନ୍, ବହୁତ ମହାନ କଳାକାର ମାନେ ଅଛନ୍, ଏ ସବୁ ବିଷୟରେ ସେମାନେ ମାନେ ଜାଣିଛନ୍। ହେନ୍ତା ନାଇଁ ଆଜ୍ଞା। ତ, ଅଛନ୍, ବହୁତ କଳାକାର ମାନେ ବି ଅଛନ୍। ମୁଇଁ ତ ଗୁଟେ ଛିଟିଆ କଳାକାରଟେ। ବିଲକୁଲ, ବିଲକୁଲ। ବହୁତ ଛୋଟ ଲୋକଟେ। ବହୁତ ସୁନ୍ଦର, ବହୁତ ସୁନ୍ଦର। ମୋର ପାଖେ ଅନ୍ତରେ କିଏ କୌଣସି କଳାକାର ନାଇନ। ଆସ୍ମି ବେଲେ ପାଟନା ଏରିଆକେ ଆସ୍ମି ବେଲେ ଆସ୍ମି। ମତ୍ସ୍ୟ, କଚ୍ଛ, ବରାହ, ନୃସିଂହ, ବାମନ, ରାମ, ପରଶୁରାମ, କୃଷ୍ଣ, ବୌଦ୍ଧ। ଦଶମେ ଗୌରାଙ୍ଗ ଭକ୍ତ ସଙ୍ଗେ ସଙ୍ଗ। ଆରେ ବାପ ରେ ବାପ! ନାମ କରିଲି ପ୍ରଚାର ରାଧା ମାଇ, ଏ ଦଶ ବର୍ଣ୍ଣଟି ମୋର। ପହଲା କୃଷ୍ଣ ଭଗବାନ ମାଛ ଅବତାର ନେଇଥିଲେ। ମାଛ ବେଲେ ଏଟା ଗୁଟେ ବୁଝାବାର ବି ଅଛେ ଏଟା। ବିଲକୁଲ। ମତ୍ସ୍ୟ ବେଲେ ମାଛ, ମାଛ ଯେତେବେଲେ ଅବତାର ନେଇଥିଲେ, ଏଟା ଆମର୍ ଶରୀର ମତର କଥା। ଗୁଟେ ସ୍ତ୍ରୀଟେ ଗର୍ଭବତୀ ହେଲା ବେଲେ ତାର ମାର ପେଟ ଭିତରେ ଥିସି କି ନି? ବିଲକୁଲ। ବେଲେ ପାଣିରେ ଖେଲୁଥିସି। ଆଜ୍ଞା, ଆଜ୍ଞା। ସେ ଟାଇମରେ କୃଷ୍ଣ ଭଗବାନ ମତ୍ସ୍ୟ ଅବତାର, କେଛ ଅବତାର। ଯେତେବେଲେ ଜନମ ହେସନ୍, ତଲେ ପଡସନ୍, ରଙ୍ଗସନ୍ କି ନି, କେଛ ଅବତାର ହେଲେ। କେଛ ଅବତାର ନ ଥାଉନ୍। ଆର୍ ଗୁଟେ ବଡ଼ା ସୁନ୍ଦର ଗୀତଟେ ଶୁନମା, ଯେନ୍ଟା କି ଦୂତୀକେ ଡାକବାର ଗୀତ ଗୁଟେ। ହଁ, ଦୂତୀକେ ଡାକବାର। ତାରପରେ ଏଇ ଚର୍ଚ୍ଚାକେ ଫେର୍ ଆସମା। ବଢିଆ ଚର୍ଚ୍ଚାଟେ କରିଛନ୍ ଆଜ୍ଞା। ଆଉ ଦର୍ଶକ ବନ୍ଧୁ ମାନେ ଏବେ ଶୁନବାର ଲାଗି ନିହାତି ହିସାବେ ଇଚ୍ଛୁକ ଥିବେ। ଦୂତୀକେ ଡାକବାର ଗୀତ ଗୁଟେ ଏକଦମ ରସେଇ ବସେଇ କରି ଯେନ୍ତା ଦୂତୀକେ ଡାକସନ୍ ଆପଣ ଷ୍ଟେଜରେ, ତାରନୁ ଆର୍ ବଢିଆ କରି ଆମର ଦର୍ଶକ ବନ୍ଧୁ ମାନକେ ଶୁନେଇ ଦଉନ୍। ଆଗୋ ଆସ ଦୂତୀକେ, ଆସ ଦୂତୀକେ, ଆସ ଦୂତୀକେ, ଆସ ବହନ ରେ, ଆସ ରେ ଧନ, ଆସ ରେ ଧନ। ହେ ଆସ ଦୂତୀକେ, ଆସ ଦୂତୀକେ, ଆସ ଦୂତୀକେ, ଆସ ବହନ ରେ, ଆସ ରେ ଧନ, ଆସ ରେ ଧନ। ଏ ଆସ ରେ ଦୂତୀ ସଙ୍ଗାତ, ଆସ ରେ ପରାଣ ମିତ। ହେ ଆସ ରେ ଦୂତୀ ସଙ୍ଗାତ, ଆସ ରେ ପରାଣ ମିତ। ହେ ତତେ ନ ଦେଖି ଗୋ, ତତେ ନ ଦେଖି, ତତେ ନ ଦେଖି ଆକୁଲ ମନ ରେ, ଆସ ରେ ଧନ, ଆସ ରେ ଧନ। ଆସ ଦୂତୀକେ ଗୋ, ଆସ ଦୂତୀକେ, ଆସ ଦୂତୀକେ, ଆସ ବହନ ରେ, ଆସ ରେ ଧନ, ଆସ ରେ ଧନ। ହେ ଗୀତେ କହେ ଗଦାଧର, ଶୁନେ କେଲା ତାଙ୍କର ଘର। ହେ ଗୀତେ କହେ ଗଦାଧର, ଶୁନେ କେଲା ତାଙ୍କର ଘର। ହେ ଗୀତ ଦୁଇ ପଦ ଗୋ, ଗୀତ ଦୁଇ ପଦ, ଗୀତ ଦୁଇ ପଦ କଲେ ରଞ୍ଚନ ରେ, ଆସ ରେ ଧନ, ଆସ ରେ ଧନ। ଆସ ଦୂତୀକେ ଗୋ, ଆସ ଦୂତୀକେ, ଆସ ଦୂତୀକେ, ଆସ ବହନ ରେ, ଆସ ରେ ଧନ, ଆସ ରେ ଧନ। ଆପଣଙ୍କର ଗାଇବା ଶୈଳୀ, ଆପଣଙ୍କର ଏଇ ସବୁ ଆକ୍ଟିଂ ମନକେ ମୋହି ନେଉଛେ, ବହୁତ ବଢିଆ ଲାଗୁଛେ ଏକଦମ। ହେନ୍ତା ବି ଜଣା ପଡୁଛେ ଆପଣ ଷ୍ଟେଜରେ ବିଲକୁଲ ସବକେ ରସେଇ ବସେଇ ଦଉଥିବେ, ଏକଦମ ହଲଚଲ କରି ଦଉଥିବେ। ଆପଣ ମାନଙ୍କର ଆଶୀର୍ବାଦ ଆଜ୍ଞା, ଆପଣ ମାନଙ୍କର ଆଶୀର୍ବାଦ ଥିବା ବେଲେ ଆଜ୍ଞା। ସେନା ତ ବେଶ, ବେଶ, ବେଶ। ବୋଇଲେ ସବୁ ଆମେ ମତ୍ସ୍ୟ, କଚ୍ଛ। ଛାଡ଼ି ଦେମା। ଆର୍ ଗୁଟେ ତାପରେ ବରାହଙ୍କର ବିଷୟରେ ଚର୍ଚ୍ଚା କର୍ମା। ଏଟା ଯେନ୍ କହୁଥିଲେ ଯେନ୍ ସର୍ଟକଟ୍ଲି ଆମର ଦର୍ଶକ ବନ୍ଧୁ ମାନକେ ହେ ବିଷୟରେ ସାରି ଦଉନ୍। ବୋଇଲେ ମତ୍ସ୍ୟ, କଚ୍ଛ, ବରାହ ତକ୍ ଯାଇଥିଲା। ହଁ, ବେଶ। ଯେତେବେଲେ ବରାହ ଯେତେବେଲେ ହେଇଥିଲେ, ହଁ। ସେ ଟାଇମରେ କୃଷ୍ଣ ଭଗବାନ କାଣା କରିଥିଲେ ଜାନିଛ? ଯେ ତାକର ମାକେ ଯେନେ 14 ବ୍ରହ୍ମାଣ୍ଡ ଦେଖେଇ ଦେଇଥିଲେ, ମାଟି ଖିଆ ପାଟି ବୋଲସନ୍। ଯେନ୍ତା କି କହେସନ୍ ଯେ କୃଷ୍ଣ ଭଗବାନ ଦିନେ ମାଟ୍ ଯେତେବେଲେ ଖାଇଥିଲେ, ବରହା ଯେନ୍ତା ମାଟ୍ କୁଡ଼ି କରି ଖାଏସି, ଦେଖ, ମାଟ୍‌କେ କୁଡ଼ି କୁଡ଼ି ଯାଏସି, ତାର୍ ଖାଦ୍ୟ ଯେନେ ପାଏବା ସେନେ ଖାଏସି। ହେନ୍ତା କି ଆମେ ଯେତେବେଲେ ଛୋଟ୍ ଥିମା, ସେ ଛୋଟ୍ ଟାଇମରେ ଯେ ଯେତେବେଲେ ରଙ୍ଗୁଥିମା ଭୁଇଁରେ, ମାଟ୍‌ଟେ ପାଏଲେ ଟୁଣା ଯେନ୍ତା ଝପେଇ ଦେସା। କୃଷ୍ଣ ଭଗବାନ ବି ଦିନେ ମାଟି ଖାଇଥିଲେ, ସେଥିର୍ କାଜେ ଏକା ଆମେ ବି ଯେତେ ଛୋଟ୍ ଛୋଟ୍ ଥିଲା ବେଲକେ ସେ ଟାଇମରେ ମାଟି ମାନେ ଖାଉଥିଲା। ବିଲକୁଲ, ବିଲକୁଲ। ହେନ୍ତା କହେଲେ ତ ଆଜ୍ଞା ସମୟ ଧୀରେ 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 ଅତିବାହିତ ହେଇଯିବା, ଆର୍ ସମୟ କମ୍ ଅଛି। ଗୁରୁଙ୍କର ଆଶୀର୍ବାଦ। ବିଲକୁଲ, ବିଲକୁଲ, ବିଲକୁଲ। ତ ଏବେ ଦୂତୀକେ ପଠାବାରଟା ଗୁଟେ ଶୁନମା। ପଠାବାରଟା ଗୁଟେ ଶୁନମା ହେନ୍ତା ହେଲେ। ବିଲକୁଲ ଆଜ୍ଞା। ଠିକ୍ ଅଛି ଦର୍ଶକ ବନ୍ଧୁ, ଯେତେବେଲେ କି ମୋର୍ ମାଇଁ ଘର୍ କାଜେ ମୁଇଁ ଆକୁଲ ବିକୁଲ ହେଉଥିସି, ଯେତେବେଲେ ନୃତ୍ୟ କରୁଥିଲା ବେଲକେ, ଯେ ଆମର୍ ଆଜ୍ଞା ଯେତେବେଲେ କହୁଛନ୍, ଦୂତୀକେ କେନ୍ତା କରି ପଠାସ ତୁମର୍ ମାଇଁ ଘରକେ ବୋଲଛନ୍। ବେଲେ ସେ ଗୀତ୍ ପଦେ ଆମର୍ ଆଜ୍ଞାକୁ ଏବଂ ଆମର୍ ଦର୍ଶକ ବନ୍ଧୁକୁ ଶୁନେଇ ଦେବାରେ ପଡ଼ବା। ହେ ଯାଅ ଗୋ ଦୂତିକା, ଆନ ଯା ରାଧିକା, ହେ କେଲି କୁଞ୍ଜ ବନେ ଆଜି କରିବ ଏକା। ଦୂତୀ ଯା ଗୋ ବହନ, ଗୋ ଦୂତୀ ଯା ଗୋ ବହନ। ହେ ଯାଅ ଗୋ ଦୂତିକା, ହେ ଆନ ଯା ରାଧିକା, ହେ କେଲି କୁଞ୍ଜ ବନେ ଆଜି କରିବ ଏକା। ଦୂତୀ ଯା ଗୋ ବହନ, ଗୋ ଦୂତୀ ଯା ଗୋ ସଦନ। ଆଗୋ ଦିନେ ଯମୁନାରେ ଦେଖିଲି, ଇ ହଂସ ପରି ଚାଲି ଯାଏ ଛଇଲି। ହେ ଦିନେ ଯମୁନାରେ ଦେଖିଲି, ଇ ହଂସ ପରି ଚାଲି ଯାଏ ଛଇଲି। ହେ ଦେଖି ତାର ଯୌବନ ମୋର ମନ ଛନ ଛନ, ଅଙ୍ଗେ ଘାରୁ ଅଛି ମୋର କନ୍ଦର୍ପ ବଦନ। ଦୂତୀ ଯା ଗୋ ବହନ ରେ ବନ୍ଧୁ ଯା ଗୋ ବହନ। ଆଗୋ ଶୟନେ ସପନେ ଭୟନେ, ଅନୁକ୍ଷଣେ ଝୁରି ହଏ ମୋ ନୟନେ। ଆଗୋ ଶୟନେ ସପନେ ଭୟନେ, ହେ ଅନୁକ୍ଷଣେ ଝୁରି ହଏ ମୋ ନୟନେ। ହେ ଧରୁଅଛେ କର ଆଗୋ ରାମା ବର, ଗୀତେ କହେ ନଙ୍ଗଲ ସିଂହ ରାମ ମୁଡ଼େ ତାର ଘର। ଦୂତୀ ଯା ଗୋ ବହନ ରେ ବନ୍ଧୁ ଯା ଗୋ ସଦନ। ହେ ଯାଅ ଗୋ ଦୂତିକା, ଆନ ଯା ରାଧିକା, ହେ କେଲି କୁଞ୍ଜ ବନେ ଆଜି କରିବ ଏକା। ଦୂତୀ ଯା ଗୋ ବହନ ରେ ବନ୍ଧୁ ଯା ଗୋ ବହନ। ଯେନ୍ ପ୍ରକାରେ ଦୂତୀକେ ପଠଉଛନ୍ କେ, କେ ଜାନି ଏନ୍ତା ଦୌଡ଼ି ଦୌଡ଼ି ଯିବା ଯେ ଏରୋପ୍ଲେନ ଗଡ଼ି, ମାନେ ଏରୋପ୍ଲେନ ବସିକିରି ସାଙ୍ଗେ ସାଙ୍ଗେ ରାଧା ମା ପାସ୍ ପହଞ୍ଚି ଯିବା। ହେନ୍ତା ଲାଗୁଛେ ମତେ। ସେଟା ଦା, ସେଟା ଗୁରୁ ମାନଙ୍କର ଆଶୀର୍ବାଦ, ଆପଣ ମାନଙ୍କର ଆଶୀର୍ବାଦ, ଆମର ଭାଇ ମାନଙ୍କର ଆଶୀର୍ବାଦ। ବିଲକୁଲ, ବିଲକୁଲ। ତ ମୁଇଁ ଯେହେତୁ ରୂପକାନ୍ତ ବାଗ ଆଜ୍ଞାଙ୍କୁ ଏଡ଼େ ମହାନ ଗୁରୁଙ୍କୁ ଗୁରୁ କହିଛନ୍ ଆପଣ, ତ ତାଙ୍କର ଚୌପଦୀ ଯେନ୍ ପ୍ରକାର ଗାଏସନ୍, ସେ ଚୌପଦୀରେ ଏଡ଼େ ସୁନ୍ଦର କରି ଗାଏସନ୍ ଯେ କହଲେ ନି ସରେ। ତ ସେ ଚୌପଦୀ ଯେନ୍ଟା କି ଆମର ରାଧାକେ ଉଠାବାର ବେଲରଟା। ଠିକ୍ ଅଛି ଆଜ୍ଞା। ଦର୍ଶକ ବନ୍ଧୁ ମାନକେ ଶୁନେଇ ଦିଅନ୍ତୁ ଟିକେ। ଏ ଝଟ କରି ଉଠ ଗୋ ରାଧା, ସରି ଯାଉ ମୋର କାମର ବାଧା। ହେ ଝଟ କରି ଉଠ ଗୋ ରାଧା, ସରି ଯାଉ ମୋର କାମର ବାଧା। ହେ ଡାକୁଛେ ମୁଇଁ ଆତର କାତର ହୋଇ ରେ। ହେ ଗୁମାନୀ ରେ ଗୁମାନୀ, କେତେ ପଡ଼ିଛୁ ଶୋଇ ରେ। ହେ ଗୁମାନୀ ରେ ଗୁମାନୀ, କେତେ ପଡ଼ିଛୁ ଶୋଇ ରେ। ହେ ତତେ ମୁହିଁ ଦେଖଲା ଦିନୁ ପାଶୁରି ନାଇଁ ପାରୁଛେ ମନୁ, ଶୁଖିଗଲି ନ ଚାପେ। ହେ ତୋର ଲାଗି ରାଧା ମାଇ ଜନମ ହୋଇଛେଁ ଗୋପେ, ତୋର ଲାଗି ରାଧା ମାଇ ଜନମ ହୋଇଛେଁ ଗୋପେ। ଆଗୋ ଇ ଯୁବା ଯୌବନ ମୋହର ଚେହେରା ନାଇଁ ରହେ ସବୁଦିନ। ଇ ସାନ ବୋଲି କରି କହେସ ମାଇ, ଦେଖ ବନେ କରି ଚିହ୍ନ। ଆଗୋ ଇ ତିନଟା ଦିନ ହେ ପୁତନା ମାଇନ ନାଇଁ ଚିହ୍ନି କେ ମତେ ରେ। ହେ ଗୁମାନୀ ରେ ଗୁମାନୀ, କେତେ ପଡ଼ିଛୁ ଶୁଇରେ, ଗୁମାନୀ ରେ ଗୁମାନୀ, କେତେ ପଡ଼ିଛୁ ଶୁଇରେ। ଆଗୋ ଆସିଥିଲା ଦୂତୀ ପହେଲା କହେ ଅଭି ଡୁମାଲ ପିଲା। ହେ ଆସିଥିଲା ଦୂତୀ ପହେଲା କହେ ଅଭି ଡୁମାଲ ପିଲା। ହେ ତାର ପରେ ନିଜେ ଆସିଛେ ମୁଇଁ ରେ, ମୁଇଁ ରେ, ମୁଇଁ ରେ। ହେ ଗୁମାନୀ ରେ ଗୁମାନୀ, କେତେ ପଡ଼ିଛୁ ଶୁଇରେ, ଗୁମାନୀ ରେ ଗୁମାନୀ, କେତେ ପଡ଼ିଛୁ ଶୁଇରେ। क्या बात, क्या बात, क्या बात! ତାଲି ହେବାର କଥା ଆକ୍ଚୁଆଲି। ଠିକ୍ ଅଛେ। ଇଟା ହଉଛେ ଆମର ପଶ୍ଚିମ ଓଡ଼ିଶାର ଗୁଟେ ଏନ୍ତା ବଢ଼ିଆ ରଙ୍ଗ ଢଙ୍ଗର ଗୀତ ଗୁଟେ ଯେ ଆପଣ ଯଦି ଷ୍ଟେଜରେ କେନ୍ କଳାକାର ଯଦି ଇ ଚୌପଦୀ ଟାଇପର ଗୀତ ମାନେ ଗାଉଛେ ବେଲେ ଆପଣ ଥାକି ଥାକି ନାଚି ପକାବେ, ଏନ୍ତା ଲାଗ୍ସି ଯେ। ବହୁତ ବଢ଼ିଆ, ବଢ଼ିଆ ସେ ଶୁଣାଲେ, ବହୁତ ବହୁତ ଧନ୍ୟବାଦ ହେଥିର୍ ଲାଗି। ଆପଣଙ୍କର ଗୁଟେ ମନପସନ୍ଦ ବି ହେଇଥିବା, ଆର୍ ଦର୍ଶକ ମାନେ ବି ସବୁବେଲେ ଅଫର କରୁଥିବେ ଆପଣଙ୍କୁ, ସରି, ଦର୍ଶକ ମାନେ ବି ଆପଣଙ୍କୁ ଗାବା ଲାଗି କହୁଥିବେ, ହେନ୍ତା ଗୀତ ଗୁଟେ ଶୁଣାଇ ଦଉନ୍। ଠିକ୍ ଅଛେ, ଆପଣ ଯେହେତୁ କହୁଛନ୍ ଯେ ଏନ୍ତା ଗୁଟେ ପ୍ରୋଗ୍ରାମଟେ ଯାଇଥିନୁ, ଇ ଗୀତ ଗାଇଥିଲି, ଇ ଗୀତ ଗାଇଲା ପରେ ନେକ୍ସଟ ଟାଇମ ଗୁଟେ ଗୀତ ଗୁଟେ ଗା ବୋଲିକରି କହୁଥିଲେ, ସେ ଗୀତଟେ ଆପଣଙ୍କୁ ଏନ୍ତା ମାଇକେ ଉଠାଲା ବେଲେ ଗୀତ ଗୁଟେ ଗାଇ ଦଉଛେ। ବିଲକୁଲ। ଆଗୋ ଉଠ ରାଧେ ମୋର ଜୀବର ଜୀବନ, ହେ ଉଠ ରାଧେ ମୋର ଜୀବର ଜୀବନ, ରାଧେ ଉଠ ଧନ ମାଇ ଉଠ ଧନ। ଆଗୋ ଉଠ ରାଧେ ମୋର ଜୀବର ଜୀବନ, ହେ ଉଠ ରାଧେ ମୋର ଜୀବର ଜୀବନ, ରାଧେ ଉଠ ଧନ ମାଇ ଉଠ ଧନ। ଏ ଡାକୁଛେଁ ମୁଇଁ ନନ୍ଦର ନନ୍ଦନ, ଏ ଡାକୁଛେଁ ମୁଇଁ ନନ୍ଦର ନନ୍ଦନ, ରାଧେ ଉଠ ଧନ ମାଇ ଉଠ ଧନ। ଏ ଉଠ ଆଗୋ ଚମ୍ପା ଫୁଲ, ଏ କର ମତେ ଲାଡ଼ ଗେଲ ମାଇ, କର ମତେ ଲାଡ଼ ଗେଲ। ଏ ଉଠ ଆଗୋ ଚମ୍ପା ଫୁଲ, ହେ କର ମତେ ଲାଡ଼ ଗେଲ ଗୋ, କର ମତେ ଲାଡ଼ ଗେଲ। ଆଗୋ ଡାକୁଛେଁ ମୁଇଁ ନନ୍ଦର ନନ୍ଦନ, ହେ ଡାକୁଛେଁ ମୁଇଁ ନନ୍ଦର ନନ୍ଦନ, ରାଧେ ଉଠ ଧନ ମାଇ ଉଠ ଧନ। ଏ ଉଠ ଆଗୋ ପ୍ରେମ ଶିଲା, ହେ କେତେ କରୁ ମା ଝୁଲା ଗୋ, କେତେ କରୁ ଗୁଲୁଗୁଲା। ଏ ଉଠ ଆଗୋ ପ୍ରେମ ଶିଲା, କେତେ କରୁ ଓ ମା ଝୁଲା ମାଇ, କେତେ କରୁ ଗୁଲୁଗୁଲା। ହେ କବାଟ ତୋର ଖୋଲି ଦେ ବହନ, ହେ କବାଟ ତୋର ଖୋଲି ଦେ ବହନ, ମାଇ ଗୋ ଉଠ ଧନ, ମାଇ ଉଠ ଧନ ଗୋ ଉଠ ଧନ। ଡାକୁଛେଁ ମୁଇଁ ନନ୍ଦର ନନ୍ଦନ। ବହୁତ ବହୁତ ଧନ୍ୟବାଦ ଆଜ୍ଞା। ଠିକ୍ ଅଛି ଦାଦା। କେତେ ମତେ ଏନ୍ତା ଲାଗୁଛେ ଆପଣ ଗୁଟେ ଡିଫରେଣ୍ଟ ଟାଇପର କଳାକାର ଟିଅନ୍। ଆପଣ ଗୁଟେ ଅଲଗା ପ୍ରକାର ତାମାନେ କିନି ମଞ୍ଚକେ ତାମାନେ କିନି, ଗୁଟେ କେନ୍ତା ମାନେ ମୁଇଁ ଭାବି ନି ପାରବାର ଯେ ଗୁଟେ ବଡ଼ା ମଜାକିଆ ଢଙ୍ଗରେ ଆପଣ ଷ୍ଟେଜରେ ପ୍ରୋଗ୍ରାମ କରୁଥିବେ। ବହୁତ ଖୁସି ଲାଗୁଛେ, ବିଲକୁଲ ବଢ଼ିଆ ଲାଗୁଛେ। ଆରୁ ଆପଣକେ ଭଗବାନକୁ ପ୍ରାର୍ଥନା କରିବି ଆପଣଙ୍କର ଲାଗି ଯେ ଏନ୍ତା ଏକା ଇ ଆପଣ ଯେନ୍ ପ୍ରକାର ତାମାନେ ରଙ୍ଗ ଢଙ୍ଗରେ ଯେନ୍ ପ୍ରକାରର ଆପଣ କଳା ପ୍ରଦର୍ଶନ କରୁଛନ୍, ଭଗବାନ ଆପଣଙ୍କୁ ବହୁତ ବହୁତ ତାକତ ଦଉନ୍, ବହୁତ ବହୁତ ମା ସରସ୍ୱତୀ ମା ବୁଦ୍ଧି ଦଉନ୍, ଜ୍ଞାନ ଦଉନ୍ ଆର୍ କଣ୍ଠରେ ବସୁନ୍, ଏତ୍କି ମୁଇଁ ପ୍ରାର୍ଥନା କରମି। ଆର୍ ହେନ୍ତା ବି ସମୟ ଗୁର୍ ବି ହେଇଗଲାନ। ଦର୍ଶକ ବନ୍ଧୁ, ଏନ୍ତା ବଢ଼ିଆ ଭିଡିଓ ମାନେ ଦେଖବାର୍ ଲାଗି ହେଲେ ନୂଆ ହେଇକରି ଯେନ୍ ମାନେ ଆମର ଦର୍ଶକ ବନ୍ଧୁ ମାନେ ଦେଖୁଛନ୍, ସେମାନେ ଚ୍ୟାନେଲକେ ନିହାତି ସବସ୍କ୍ରାଇବ କରୁନ୍, ଲାଇକ୍ କରୁନ୍, ଆଉ ବେଲ୍ ଆଇକନକେ କ୍ଲିକ୍ କରିକରି ଅଲ୍ ନୋଟିଫିକେସନକେ ଦବାବାର ଲାଗି କେଭେ ନି ଭୁଲବେ। ଆର୍ ଏନ୍ତା ବି ଆମର ପୁରୁଣା ଦର୍ଶକ ବନ୍ଧୁ ମାନେ ତ ଆମର ଲାଗି ଭଗବାନ ହନ୍। ସେ ତାଙ୍କର କାମ ବଢ଼ିଆ ସୁନ୍ଦର ଭାବେ ନିଭାଉଛନ୍। ଆଉ ଗୁଟେ କଥା, ଆମର ଦର୍ଶକ ବନ୍ଧୁ ମାନେ ଅନେକ ଜାଗାରେ ଫୋନ ବି ଆସୁଛେ ଯେ କମେଣ୍ଟ ମାନେ କରୁଛନ୍ ଆର୍ ରିପ୍ଲାଏ ନାଇଁ ଦେବାର ବୋଲିକରି କହୁଛନ୍। ତ ଦର୍ଶକ ବନ୍ଧୁ, ଭୁଲ ଲାଗି କ୍ଷମା ଦେବେ। କାଏଁଥିର୍ ଲାଗି ଆମେ ବହୁତଟେ ମେସେଜର, ବହୁତଟେ କମେଣ୍ଟର ଆନ୍ସର ଦେଇ ନି ପାରୁଛୁ, ସେଥିର୍ ଲାଗି କ୍ଷମା ପ୍ରାର୍ଥନା କରୁଛୁ। ତ ଦର୍ଶକ ବନ୍ଧୁ, ଆପଣ ବଢ଼ିଆ ମସ୍ତ ଥାଉନ୍, ସ୍ୱସ୍ଥ ଥାଉନ୍, ହସି ଖୁସି କରି ଜବରଦସ୍ତ ଥାଉନ୍, ଆର୍ ଆମର ଭିଡିଓ ଏନ୍ତା କରି ଦେଖୁଥୁନ୍, ସେୟାର କରୁଥୁନ୍, ଲାଇକ୍ କରୁଥୁନ୍। ଜୁହାର। ଜୁହାର।